ଆଜି ଆମର୍ ମକର ଘର୍ ସ୍ଲାବ୍ କେନ୍ତା କରି ପଡଲା, ଆସନ୍ ଦେଖମା ଇ ଭିଡିଓ ନେ। ହାଇ ଫ୍ରେଣ୍ଡସ୍, ମୁଇଁ ଏପି ଆପଣମାନକେ ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ନୂଆ ବ୍ଲଗ୍ ନେ। ଆଜି ଅର୍ପଣ, ଅଂଶିକା, ମୁଇଁ ଆଉ ରିଣ୍ଟୁ ଭାଇ ବାହାରି ପଡଲୁଁ ଯିବା ଲାଗି ଜୟପାଟଣା। ଜୟପାଟଣା ପହଞ୍ଚି ସାରଲା ପରେ ଗୁଟେ ଜାଗାନେ ଆମେ ଖାଇଦେନୁ ଟିଫିନ୍, ଆଉ ତାପରେ ଆସିକିନା ପହଞ୍ଚି ଗଲୁ ଆମର ମୁକେଶ ଦାର ମା ସନ୍ତୋଷୀ ଗିଫ୍ଟ କର୍ଣ୍ଣର ନେ। ଦେଖନ୍ ଫ୍ରେଣ୍ଡସ୍, ଆମର ଅଂଶିକା ଆଉ ଅର୍ପଣ ଦୁକାନ ଭିତରେ ଏଣ୍ଟ୍ରି କରି ସାରଲା ପରେ କେନ୍ତା କରି ଇନ୍ସପେକ୍ଟର ମନକର ଭଳିଆ ସବୁ ସାମାନ ମନକେ ଚେକ୍ କରି ବୁଲୁଛନ୍। ତ ସାମାନ ମାନେ ସବୁ ଦେଖିକରି ଆମେ କିଣାକିଣି କରିଦେସୁଁ ଆଉ ଦେଇଦେସୁଁ ବିଲ୍ କରବା ଲାଗି। ମୁକେଶ ଦାର ଦୁକାନେ ଆମର ଘରର ଡେଲି ମେଣ୍ଟେନାନ୍ସ ସାମାନ ମାନେ ସବୁ କିଣି ସାରଲା ପରେ ଆମେ ପଲେଇ ଆସସୁଁ ଆମର ଖମାରୀ କାକାର ଡେଲି ନିଡ୍ସ କେ। ଦେଖନ୍ ଫ୍ରେଣ୍ଡସ୍, ଡେଲି ନିଡ୍ସ ନେ ପହଞ୍ଚି ସାରଲା ପରେ ଅର୍ପଣ, ଅଂଶିକା କାଣା କରୁଛନ୍? ତାପରେ ଡେଲି ନିଡ୍ସ ନେ ସବୁ ସାମାନ ପତର କିଣି ସାରଲା ପରେ ଆମର ମକର ଆସଲେ ମକେ ନେବା ଲାଗି ତାକର ଗାଁ ଚିରକା କେ। ଯେତେବେଲେ ଡେଲି ନିଡ୍ସ ରୁ ବାହାରି ପଡସୁଁ ମକର ସଙ୍ଗେ ଆରୁ ବାହାରି ପଡସୁଁ ଯିବା ଲାଗି ଚିରକା, ସେତ୍କି ବେଲେ ଏଟିଏମ୍ ଛକ୍ ପାଖେ ମୋର୍ ଫେଭରାଇଟ୍ ଦେବେନ୍ ସାର୍ ସଙ୍ଗେ ହେଇଯାଏସି ଆମର ଭେଟ୍। ଦେଖନ୍, ଆଗ ଆମେ ଆମର ମକରର ପେସନ୍ ପ୍ରୋ ନେ ତାକର ଚାର୍ ଜଣ ଯାଉଁ। ଆଜି ବି ତାକର ଆପାଚି ନେ ବି ଚାର୍ ଜଣ ଯାଉଛୁଁ। ଏବେ ଦେଖନ୍ ଫ୍ରେଣ୍ଡସ୍, ଆମେ ଆସିକିନା ପହଞ୍ଚି ଗଲୁ ଆମର ମକର ଘର ଗାଁ ଚିରକା କେ। ଦୋକାନ। ଆମେ କାଇଁ ଆସିଛୁ? କେନ୍ ଆସିଛୁ? ଆକ୍ଚୁଆଲି ଫ୍ରେଣ୍ଡସ୍, ଆଜି ଥିସି ଆମର ମକର ଘର ସାଇଡ୍ ନେ ଆଉ ଗୁଟେ ଘର ଏକ୍ସଟେନସନ୍ କରିଛନ୍, ଆଉ ସେଥିନେ ସ୍ଲାବ୍ ପଡ଼ବାର୍ ଥିସି। ତ ଦେଖନ୍, ସେଥିର୍ ଲାଗି ଷ୍ଟାର୍ଟ ହେଇଗଲା ମିକ୍ସଚର ମେସିନ୍, ଆଉ ମସଲା ବି ଆରମ୍ଭ ହେଇଗଲା ବୋହେବାଟା। ଦେଖନ୍ ଫ୍ରେଣ୍ଡସ୍, ରଡ୍ ବନ୍ଧା ବନ୍ଧି ସରିଗଲା, ଆଉ ଏବେ ଆରମ୍ଭ ହେଇଯିବା ସ୍ଲାବ୍ ପକାବାଟା। ମିସ୍ତ୍ରୀ ମାନେ ବି ପୁରା ରେଡି, ଆଉ ଲେବର ମାନେ ବି ପୁରା ରେଡି। ଏବେ ବହୁତ ଦିନ ଆମର ମକର ଘର କାମ ଚାଲିଥିଲା, ଆଜି ପଡ଼ିଯିବା ସ୍ଲାବ୍, ଆଉ ସବୁ କାମ ସରିଯିବା। ତ ଫାଇନାଲି ଫ୍ରେଣ୍ଡସ୍, ସରିଗଲା ସ୍ଲାବ୍ ପକାବା କାମ। ସ୍ଲାବ୍ ପଡ଼ଲା ପରେ ଆମେ ମକର ଘରେ ଖାନା ପିନା କଲୁ ଆଉ ପଲେଇ ଆସଲୁ ଘରକେ। ତ ଆଜିର ଭିଡିଓ ନେ ଏତ୍କି ଏକା ସାଙ୍ଗମାନେ। ଯଦି ଆପଣମାନକେ ଇ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଟେ କରିଦିଅନ୍, କମେଣ୍ଟ ଟେ କରିଦିଅନ୍, ଆଉ ଏନ୍ତା ସବୁ ଭିଡିଓ ଆଗକେ ବି ଦେଖବା ଲାଗି ଆମର ଚ୍ୟାନେଲ୍ ଏପି କ୍ରିଏସନ୍ କେ ସବସ୍କ୍ରାଇବ୍ କରବା ସଙ୍ଗେ ସଙ୍ଗେ ଯଦି ଆପଣମାନେ ଫେସବୁକ୍ ରେ ଦେଖୁଛନ୍ ବେଲେ ଫେସବୁକ୍ କେ ଟିକେ ଫଲୋ କରିଦିଅନ୍। Till then, take care, bye bye.